ଆଉ ଇଟା ଆମର କୁକୁର ଟିମ୍ ବାଲେ ସବେ କୁକୁରେନ ମାନେ ଅଛନ୍ ଦେଖ। ହଁ। अरे कौन भौंक रहा है ये बदतमीज? ଜଣେକେ ବହୁତ ମିସ୍ ଲାଗୁଛେ, ଆମର ଟିମ୍ କେ ଯେ ଓଜନ ଦେସନ୍। Let's dance, baby. Show ହେ ଫ୍ରେଣ୍ଡସ୍, କେନ୍ତା ଅଛ ସବେ? ଆଶା କରୁଛେ ଆପଣମାନେ ସବେ ଭଲ୍ ଥିବେ। ମୁଇଁ ଗଣେଶ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ୍ ଗୁରୁ ହେଇଯା ସୁରୁକେ। ତ ଫ୍ରେଣ୍ଡସ୍, ଆଜି ଆକ୍ଚୁଆଲି ଆମର କଲେଜର ଫାଉଣ୍ଡେସନ୍ ଡେ ପାଳନ କରା ହଉଛେ। ତ ଆପଣମାନଙ୍କୁ ସବକେ ମୁଇଁ ଆମର କଲେଜରେ ଆମର ଫାଉଣ୍ଡେସନ୍ ଡେ କେନ୍ତା କରି ମାନମୁ, କାଣା ଯେ ଆଗକେ ଭିଡ଼ିଓରେ ଦେଖାବାର୍ ଲାଗି ଚାହୁଁଛେଁ। ଆଉ ଆପଣମାନଙ୍କୁ ଟିକେ କଲେଜର ଆଗକେ ନେଇ ଯାଏସିଁ, କାଁ ହେଲେ କି ମୁଇଁ ଏବେ ଜଷ୍ଟ କଲେଜକେ ଆସ୍ନି, ଆଉ ମୁଇଁ ଘରୁ ଆକ୍ଚୁଆଲି ଭିଡ଼ିଓ ବନାବାର୍ ଲାଗି ଚାହୁଁଥିନି, ବଟ୍ ଟିକେ ଭୁଲିଗନି, ହରବରେ କଲେଜକେ ବାହାରି କରି ପଲେଇ ଆସ୍ନି। ସୋ ମୋର୍ ଫ୍ରେଣ୍ଡକୁ ମିଲାମି ଆପଣମାନଙ୍କର ସାଙ୍ଗେ, ଫାଉଣ୍ଡେସନ୍ ଡେରେ କେନ୍ତା କରି ସେଲିବ୍ରେସନ୍ କରମୁ, କାଣା କରମୁ, ଆଉ କେତେ ନଚା ଡେଗା ହେବା, କାଣା ଏନ୍ଜୟ କରମୁ, ଆପଣମାନଙ୍କୁ ସବୁ ଦେଖାମି। ଚାଲନ୍ତୁ ତ ଭେଟ ପଡ଼ମା। ତ ଫ୍ରେଣ୍ଡସ୍, ଇଟା ହଉଛେ ଆମର୍ କଲେଜ, ସୁଦାମ ଚରଣ ଡିଗ୍ରୀ କଲେଜ, ଚନ୍ଦନଭାଟି। ଆଉ ଆମର୍ କଲେଜର ଏରିଆ ଟିକେ ଦେଖିଦେସନ୍। ଇଟା ଆଡମିସନର ଲାଗି ଆଇଛନ୍, +3 ଆଡମିସନର ଲାଗି। ଆର୍ +2 ସିଆଡ଼େ ଅଛେ। ଆଉ ଇଟା ଆମର୍ କୁକୁର ଟିମ୍ ବାଲେ ସବେ କୁକୁରେନ ମାନେ ଅଛନ୍ ଦେଖ। କାଣା ଫଟୋ ଉଠୁଥିଲ ହଉ? ତ ଇଟା ମୋର୍ ସବୁ ସାଙ୍ଗମାନେ। ଇଟା କାଣା ଚାଲିଛେ ଘିଚା ଘୁଚି? ହେଁ? ହାଏ କର, ହାଏ କର। ଆର୍ ସବସ୍କ୍ରାଇବ ଟିକେ କରବେ କହିଦିଅ। ନାଇଁ। ତ ଇଟା ହଉଛନ୍ ଆମର୍ ଗ୍ୟାଙ୍ଗ। ବା କାହିଁ ଗଲେ ରେ? गजब बेइज्जती है। ଆସ। ଇଟା ହଉଛନ୍ ଆମର୍ ଗ୍ୟାଙ୍ଗ। ଆଉ ଗୁଟେ ଆସୁଛନ୍। ବାବୁ, ତୁମେ ବି ଆସ ଟିକେ ଜଲଦି। ପାର୍ଟି ରଖ, ପାର୍ଟି ରଖ। ଆଜି ତ ଆମର କଲେଜର ବାର୍ଥଡେ ମନାମା ନା? ହେଁ? ବୋଇଲେ ଆଜି କଲେଜକେ ମାଗମା ଆଜି କା? अरे कौन भौंक रहा है ये बदतमीज? सही पकड़े हैं। ଆଜିକା କାଣା କର୍ମା ହୋ, ଟିକେ କହ ତ। କାଣା ହେବା କହ? ତୁମେ ରଙ୍ଗୋଲିରେ କେତେ ନମ୍ବର ହେଇଛନ୍ ପଚରା। ଫାର୍ଷ୍ଟ। ହେଁ? ଫାର୍ଷ୍ଟ କେ? ନି ଜାନବାର। କହ, କହ, କହ। ଯେ, ହଁ। ହଁ, ଚଲ। ଚଲ, ଆମର ଗ୍ୟାଙ୍ଗରେ ଫୁଲ୍ ତୁଲୁଛନ୍ ବେଲେ ଆପଣଙ୍କୁ ଦେଖାସି। କାଣା ହେବା ଏଟା, କାଣା ହେବା? ଆମର କଲେଜର ଫାଉଣ୍ଡେସନ ଡେ ହେବା ଏଟା, ବେଲେ ସେଥିର ଲାଗି ଟିକେ ଏଟା ଫୁଲ୍ ଟିକେ ତୁଲା ଚାଲିଛେ। ଯେ କେନ ସେଟା, କେନ ସଜା ସୁଜି କେନ ହେଇଛେ? ସଜା ସୁଜି ଟିକେ ନ୍ୟୁ ହଲଟେ ବନେଇଛନ୍ ଆମର କଲେଜରେ, ବେଲେ ସେ କଲେଜର ସେ ରୁମରେ ଟିକେ ହଉଛେ। ସେ ରୁମରେ ଟିକେ ହଉଛେ ବୋଲ। ଟିକେ ହଉଛେ। ଟିକେ ହଉଛେ। ଟିକେ ହଉଛେ, ବେଶୀ ନି। ବେଶୀ ନି ହେବାର। ଟିକେ ହଉଛେ କେଁ? ତ ଆମର କଲେଜ ଏରିଆ ଏଟା ହଉଛେ। ଆଉ ଇ ହଲ୍ ଏଟା ନୂଆ ବନା ହେଇଛେ। ଆଉ ଭିତରକେ ଟିକେ ଡେକୋରେସନ କେନ୍ତା ହେଇଛେ ଦେଖି ଦଉଛେ ଆପଣମାନଙ୍କୁ। ଦେଖୁନ୍, କାଲିକା ରଙ୍ଗୋଲି କମ୍ପିଟିସନ ଥିଲା ଯେ ନି କେଁ, ଇଟା ସବେ ରଙ୍ଗୋଲି ମାନେ କାଟିଛନ୍, କେତେ ସୁନ୍ଦର ସୁନ୍ଦର ରଙ୍ଗୋଲି ମାନେ। ମୋର୍ ସାଙ୍ଗ ଅଙ୍କିତା, କରିଶ୍ମା ଆଉ ମୋର୍ ସିଷ୍ଟର ପ୍ରିୟଙ୍କା ବି ଭାଗ ନେଇଥିଲେ। ମାନେ କେତେ କେତେ ନମ୍ବର, ଏ ଦେଖ ମୋର୍ ସାଙ୍ଗ ମାନେ ଏଟା ସବୁ। ଆଉ ହାଏ କର। ବୋଇଲେ ଏଟା, ହଁ, ପ୍ରିୟଙ୍କା ଟା ଏଟା। ନା, ମସ୍ତ ଦିଶୁଛେ କି କହ ଏ? ବେଗରିଆ ଦିଶେ ରେ ତୋରଟା, ପ୍ରିୟଙ୍କା। ଏଟା ମୋର୍ ଦୋସ୍ତ ଅଙ୍କିତାରଟା, ଏଟା ଭଉଣୀ ଗୁଟେ କରଟା, ଆଉ ଏଟା ଦିଦି ଗୁଟେ କରଟା, ଆଉ ସେଟା କରିଶ୍ମା ମୋର୍ ସାଙ୍ଗରଟା। ତ ଯୋଉ କଲେଜ ଭିତରକେ ଏଠି ଯୋଉ କେନ୍ତା ସଜା ହେଇଛେ କାଣା ଦେଖମା, ଏଟା ଭିତରକେ ଆସନି ଆମର। ତ ଇଟା ହେଲା ଆମର୍ କଲେଜ ଭିତର, ଆର୍ ଆଜି ଆମର୍ ଫାଉଣ୍ଡେସନ ଡେ ମାନବେ। ତ ମୋର୍ ସାଙ୍ଗମାନେ ମତେ ଦେଖିକରି ତାଲି ମାରୁଛନ୍। ହାଏ କର ଦୋସ୍ତ। ହେଁ? ଇଟା ମୋରଟା କେଁ? କେଟା ବିଲି ଗଲା ଯେ ହୋ? ଏ ଦେଖ, ଇ ଦିନେ ଅଣ୍ଡା ମାରି ଦିଶଛି। ଇସି, କି କଥା ଏଗୁଡ଼ାକ। ତ ବେଶୀ କିଛି ନି କରବାର୍ ତାଲି, ଆଉ ଡେକୋରେସନ ହେବାର୍ ତାଲି। ମୋର୍ ନାନୀ ମାନେ ବେଲୁନ ମାନେ ବହୁତଟେ ଫୁଟେଇ ଦେଲେ ପରେ। କେତେଟା ଆନିଥିଲ କି? କେତେ ଥିଲା? ନାଇଁ, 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 ହେଇଗଲାନ। ତ ଏରିଆ ଟିକେ ଦେଖେଇ ଦେସି। ଇଟା କିଏ? ଇଟା ଯେ ଆମର୍ କଲେଜ। ଆମର୍ କଲେଜର ସ୍ଥାପିତ ବ୍ୟକ୍ତି। ବ୍ୟକ୍ତି। ଯେ ଆମର୍ କଲେଜ ସ୍ଥାପିତ କରିଛେ। ଆଉ ଆମର୍ କଲେଜକେ କେତେ ଦିନ ହେଲା ଏଟା? ଆମର୍ କଲେଜକେ ଏଟା 30 ବର୍ଷ ହେଲା। 30 ବର୍ଷ ହେଲା। 30 ବରଷ। 30 ବରଷ ହେଲା ଆମର୍ କଲେଜ କିନା ସ୍ଥାପିତ ହେବା। 24ତମ ଲେଖା ହେଇଛେ ପ୍ରତିଷ୍ଠା ଦିବସ, ବଟ୍ ଆକ୍ଚୁଆଲି 30 ଇୟର ହେଇଗଲାନ ଆମର୍ କଲେଜକେ ସ୍ଥାପିତ ହେବା। ସୋ, ବାହାରକେ ଟିକେ ଯାଉଁ, ଆଉ ଇନୁ ଟିକେ ଦେଖୁଁ, ଆଉ ଉପରେ ଭଲ୍ ଲାଗ୍ସି ପୁରା, ବହୁତ ବଢ଼ିଆ ଲାଗ୍ସି। ଉପରକେ ବି ଟିକେ ଯିମା, ମସ୍ତ ଲାଗ୍ବା। ସୋ, ଇଟା ହଉଛନ୍ ଆମର୍ ଗୋପୀ କୃଷ୍ଣା ଟିମ୍ ବାଲେ। ଇଟା ସବୁ ହଉଛନ୍ ଗୋପୀ ମାନେ, ଆର୍ ତିନିଟା କୃଷ୍ଣ ଅଛୁ। समझ रहे हो? समझ रहे हो आप? समझ रहे हो ना? अरे, कहना क्या चाहते हो? ଇଆଡ଼େ, ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ, ଆସ, ଆସ। ଦିଶଲା କେଁ ସବୁ? ହେଁ? ଦେବାଶିଷ, ଇଆଡ଼େ ଯା। Hi, hi, hi. Hello, I am Sunny. I am in from Larkipali. ये हम हैं, ये हम हैं। ये हम हैं, ये हमारा गधा लोग हैं और हम आज फाउंडेशन डे मना रहे हैं। हैं? पार्टी मना रहे हैं। अरे, कौन भौंक रहा है ये बदतमीज? ଇ ଆମର୍ କଲେଜକେ ସଭେ ଆଇଛନ୍, ଆମର୍ ଟିମ୍‌ର ଯେତେ ବି ଆମେ ରହେସୁଁ, ଗୁଟେ ଗ୍ୟାଙ୍ଗଷ୍ଟାର ବାଲି ସଭେ ଆଇଛନ୍। ବାକି ନି କେଁ ଜଣେକେ ବହୁତ ମିସ୍ ଲାଗୁଛେ, ଆମର୍ ଟିମ୍‌କେ ଯେ ଓଜନ ଦେସନ୍। क्या बोला तूने? वजनदार पर्सन, भारी पर्सन ରେ। ଓଏ, ସସ୍ମିତା, I miss you. ବହୁତ ମିସ୍ ଲାଗୁଛେ। ସଭେ ଅଛୁଁ, ବାକି ତୁମେ ନେଇ ନ। କାଁ କର୍ମା କହ, କାଁ ହେଲା ନି ଆସଲ ଯେ ତମକୁ? No, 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 no. ତ I miss you, ସତେ ବହୁତ ମିସ୍ ଲାଗୁଛେ। ଆଉ ସଭେ ଆଇଛୁଁ, ବାକି ଭଲ୍ ଲାଗ୍ବା। ଆଉ ଏନ୍ଜୟ କରମୁ ଆର୍ ତମକୁ ଭିଡିଓ ପଠେଇ ଦେମୁ ଯେ ନିଆ ତୁମେ ଟିକେ ଜେଲସି ଫିଲ୍ କରବ, ହେଁ? ଠିକ୍ ଅଛେ? ନାଇଁ ହୋ ଦା, ଏତେ ଦିନ ନି ଆସନ୍। ଭଲ୍ ଟିକେ ମାନେ ଅଛନ୍ ବୋଲେ ମୁଇଁ ଯିମି କି ନି? ହେ, ନି କରମୁ। ମୋର୍ ଭକ୍ତିପୂତ ପୁଷ୍ପାଞ୍ଜଳି ଅର୍ପଣ କରୁଛି ସ୍ୱର୍ଗତ ସୁଦାମ ଚରଣ ପଣ୍ଡାଙ୍କୁ। few moments later. ତ ଫ୍ରେଣ୍ଡସ୍, କାହାନୀରେ ଗୁଟେ ଟ୍ୱିଷ୍ଟ ହେଇଗଲା। ଟ୍ୱିଷ୍ଟ ତ ନି କୁହାଯାଏ, ପୁରା ବହୁତ ଦୁଃଖର ବିଷୟ ଯେ ଆମର୍ ସାର୍ ମାନେ ନଚା ଡେଗା କରବାର୍ ଲାଗି ମନା କଲେ। कैसे कैसे लोग रहते हैं यार यहाँ पर। କାଁ ହେଲା କି ଆମର୍ କଲେଜରେ ଆଡମିସନ ଚାଲିଛେ, ଆରୁ ଧୁମଧାମ ଠୁମଠାମ ନି କର ପିଲେ, ଆରୁ ଖାନା ପିନା କର, ନାସ୍ତା ବଗେରା କର, ଟିଫିନ ପତର କର, ଆରୁ ଘରକେ କଲେ କଲେ କରି ଯ ବୋଇଲେ। ମୁଇଁ ଯେ ଭାବିଥିନି ଧୁମଟେ ନାଚମୁ ବୋଲି କରି, ଆଉ ମୋର୍ ସାଙ୍ଗ ମାନକର୍ ଦୁଃଖ ଦେଖ। ଟିଫିନ ଦେଇଛନ୍ ଯେ ଝୋଲ ନି ଦେଇ। କାଣା, କାଣା? ହେଁ? ସତ୍ କଥା ଦେଖ, ଟିଫିନ ଦେଇଛନ୍, ସିଙ୍ଗଡ଼ା ଦେଇଛନ୍, ଆଲୁ ଚପ୍ ଦେଇଛନ୍, ଲେକିନ ଝୋଲ ନି ଦେଇ। ଆର୍ ସେ ଭଜା ମିର୍ଚା? ନାଇଁ, ହେଟା ବି ସେଟା ଛନାଟା। ଏ ଛନା ମିର୍ଚା ବି ନି ଦେଇ। कौन हैं ये लोग? कहाँ से आते हैं ये? ତ ବହୁତ ଆକ୍ଚୁଆଲି ମୋର୍ ସାଙ୍ଗମାନେ ବହୁତ, ମାନେ ବହୁତ अरे, कहना क्या चाहते हो? ମାନେ ଭାବି କରି ଆଇଥିଲେ ଯେ ନିକେ ଆଜି ନଚା ଡେଗା କରମୁ କଲେଜକେ। ଆର୍ ହେତିର୍ ଲାଗି ବୋଲି ଖାସ୍ କରି ଆଇଥିନୁ, ବଟ୍ ସବୁ ପୁରା ଡିଷ୍ଟର୍ବ ହେଇଗଲା ଇ ଆଡମିସନର ଲାଗି। ନାଇଁ ହେଲେ ଆପଣଙ୍କୁ ସବୁ ଦେଖେଇ ଥିତୁ, କେତେ ମଜା ମଜଲିସ୍ କରିଥିତୁ, ଖାଲି ସ୍ପିଚ୍ ଫିଚ୍ ଦେଲେ। ଆଉ ଟିଫିନ ପତର କର୍ନୁ, ଆର୍ ଯାଉଛୁନୁ, ଆର୍ ବର୍ଷା ଦେଖ କେନ୍ତା ହଉଛେ ଯେ। ତ ଏଇଟା ଆମେ ଉପରେ ସବେ ଅଛୁଁ, ଆର୍ ବର୍ଷା ଘୁରେ ଘୁରେ ପକଉଛେ, ହେଥିର୍ ଲାଗି ପଲେଇ ଆଇଛୁଁ ଉପରକେ, ଆଉ ସବେ ଅଛୁଁ ଉପରେ। A few moments later. ତ ଫ୍ରେଣ୍ଡସ୍, ଏଛିନ୍ ଜଷ୍ଟ ଏକା ମୁଇଁ ଆମର୍ କଲେଜରୁ ଘରକେ ଆସ୍ନି, ଆଉ ଭିଡ଼ିଓ ଏତେ ଧୁନ୍ନ। ତ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ ଆସିଛନ୍ ସେମାନେ କେ ସବସ୍କ୍ରାଇବ୍ କରିଦଉନ୍, ଆଉ ବେଲ୍ ଆଇକନ୍‌କେ ଦବେଇ ଦଉନ୍, ଯେନ୍ଟା କି ମୁଇଁ ଯେନ୍ ଭିଡ଼ିଓ ନୂଆଟେ ଛାଡ଼ମି, ଅପଲୋଡ୍ କରମି, ଆପଣଙ୍କର ପାଖେ ପହେଲା ଶୋ କରବା। ସୋ ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍‌କେ ଦବେଇ ଦଉନ୍। ଆଉ ଆଜି ଲାଗି ଏତେ, ତ ନେକ୍ସଟ ଭିଡ଼ିଓରେ ଭେଟ ପଡମା। ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ କୋଶଲ।